ମାନେ ଜୁହାର, ଜୟ ମା ସମଲେଇ। ମୁଇଁ ରୀନା ଯାଦବ ସ୍ୱାଗତ କରୁଛେଁ ଆପଣମାନକେ ଫେର୍ ଗୁଟେ ନୂଆ ଭିଡିଓକେ। ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ମୁଇଁ ଦେଖୁନ୍ ରେଡ଼ି ହେଇଗନିନ, ଆମେ ବାହାରଲୁ, ଆମର୍ ଗାଁ ଇଟା ଯାଉଛୁଁ। ଆଉ ଆଜକା କିନି ଚଉଲଧୁଆ ଯାତ୍ରା, ତ ମଗଶିର୍ ମାସେ ଆମର୍ ଚଉଲଧୁଆ ଯାତ୍ରା ହେସି। ଆଉ କାଣା କାଣା ହେବା ଯେ ମୁଇଁ ଆପଣମାନକେ ଟିକେ ଟିକେ ଭିଡିଓରେ ସେୟାର କରମି। ଆଉ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଯେନ୍ ମାନେ ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ, ନାଇଁ ଭୁଲବେ। ଆସୁନ୍ ଫେର୍ ଯିମା ଆମର୍ ଗାଁ। ଦେଖୁନ୍, ଇଟା ଚଉଲଧୁଆ ଯାତ୍ରା ଦିନେ ଇଟା ଦୁଆରେ ପୂଜା କଲି ଆଉ ସମସ୍ତେ ହେତକର୍ ଜୁହାର ମୁଡ଼ିଆ କଲୁଁ। ଆଉ ତାର୍ ପରେ ଘର୍ ଭିତରେ ପୂଜା କଲି। ଆଉ ଘର୍ ଭିତରଟା ମୁଇଁ ଭିଡିଓ ନାଇଁ କରିନ, ଘର୍ ଭିତରେ ବଲି ଦେଲେ, ପଟି ଦେଲେ। ତ ସବୁ ବରଷ୍ ଦେସନ୍ ପଟ୍, ତ ଚଉଲଧୁଆ ଯାତ୍ରା ଯେନ୍ଟା କି ଆମର୍। ଆଉ ତାର୍ ପରେ ଇଟା କିନି ଖିରି, ଇଟା ଗୁଟା ଝୁନଗା ପିଠା, ଦୁଧରା ପିଠା, ଆଉ ଇଟା ମୁଇଁ କିନି ମୁଗ୍ ବରା ଟିକେ କରିଦଉଛେଁ। ଆଉ କିନି ମଗଶିର୍ ମାସର୍ 2 ନମ୍ବର୍ ଗୁରୁବାର୍ ଯାଏସି ଆଉ ଆମର୍ ଚଉଲଧୁଆ ଯାତ୍ରାଟା ହେସି। ଆରୁ ଇଥରକା କିନି ଏକାଦଶୀ ପଡ଼ଲା, ସେଥିର୍ଲାଗି ବୋଲି ଆମର୍ ଘରେ କିନି ଚଉଲଧୁଆ ଯାତ୍ରା ନାଇଁ କରିନ। ଇଟା 3 ନମ୍ବର୍ ପାଲିରେ ଆମେ ଶୁକ୍ରବାର୍ ଦିନେ କରୁଛୁଁ। ଆଉ ଆମର୍ ଗାଁର୍ ଦେବତା କେ ବି ଆଜକା କିନି ପଟ୍ ଦେଇଛନ୍, 20-30 ପଟ୍ ହେଇଯିବା। ଆଉ କୁକରା ବି 50 ପଟ୍ କି 60 ପଟ୍ ହେଇଯିବା, ଗାଁର୍ ଲୋକ୍ ଦେଇଛନ୍। ଆଜକା ଆମର୍ ଗାଁର୍ ଯାତ୍ରା ବି ଆଉ ଆମର୍ ଘରେ ବି ଇଟା ପୂଜା କରସୁଁ। ତ ସବୁ ମଗଶିର୍ ମାସେ ହିଁ ସବୁ ବରଷ୍ ଆମେ କରସୁଁ ଚଉଲଧୁଆ ଯାତ୍ରାଟା। ଆଉ ତାର୍ ପରେ ଆମେ ଚଉଲ୍ ଧୁଇସୁଁ। ଆଉ ଚଉଲ୍ ଧୁଇ କରି ଆମେ ହେନ୍ତା ଆଘରୁ ନାଇଁ ଖାଉଁ ନୂଆଟା, ଯେନ୍ଟା କି ଦେବତା ପୂଜା କରି ସାରଲେ ଯାକ ଆମେ ଚଉଲ୍ ଧୁଇ କରି ଆମେ ଖାଏସୁଁ। ଆଉ ତାର୍ ପରେ ଦେଖୁନ୍, ଆମର୍ ରନ୍ଧା ବଢ଼ା ଇଟା ଷ୍ଟାର୍ଟ ହେଇଯାଇଥିଲାନ। ଆମର୍ ବନ୍ଧୁବାସ ଲୋକକୁ ସମସ୍ତଙ୍କୁ ଫେର୍ ଡାକିଥିନୁ, ଆସିଥିଲେ। ଆଉ ମୁଇଁ ଟିକେ ଟିକେ ନ ଭିଡିଓ କରିଛେଁ। ଆଉ ଦେଖୁନ୍, ଇଟା ଏତ୍କି ଫେର୍ ଆମେ ରଖିଦେଇଛୁଁ, ଆର୍ ଏତ୍କି ଇଟା ଆମେ ମାଂସ ରାନ୍ଧମୁ। ଆଉ ମସଲା ଦେଖୁନ୍, ଇଟା ମୁଇଁ କଷି ଦଉଛେଁ ମସଲା। ଆଉ ମସଲା କଷି ସାରଲା ପରେ ମାଂସକେ ଆମେ ଲଗେଇଦେମା। ଆଉ ବେଶୀ କିନି ହେଥିର୍ଲାଗି କିନି ଆମର୍ ବାବୁକେ ଟିକେ ଘାଣ୍ଟି ଦେବେନି। ଆଉ ମୋର୍ ଝିଆରୀ ଆର୍ ଆମର୍ ବାବୁ କରି ଘାଣ୍ଟୁଛନ୍। ଆଉ ନୂଆ ବାଡ଼ି ଗୁଟେରେ ଇଟା ଘାଣ୍ଟୁଛନ୍, ତଲି ଯେନ୍ତା ନି ଲାଗ୍ବା ବୋଲିକରି, ତଲ୍ ଆଡ଼େ ମସଲା ପୁଡ଼ିଯିବା ହେଥିର୍ଲାଗି ବୋଲିକରି। ଆଉ ଚଟୁ ଡୁଆରେ ନି ହୁଏ ଏତ୍କିଟେ ମାଂସ। ତ ଇଟା ମୋର୍ ଝିଆରୀ ଘାଣ୍ଟି ଦଉଛନ୍ ଦେଖୁନ୍। ଆଉ ସବୁ ବରଷ୍ ହିଁ ଆମର୍ ଚଉଲଧୁଆ ଯାତ୍ରା ହେସି। ତ ମୁଇଁ କେନ୍ସି ବର୍ଷେ ବି ଭିଡିଓ ନାଇଁ କରିଥେଁ, ଇ ବର୍ଷେ ମୁଇଁ ଭିଡିଓ ଟିକେ କରସି ମେନି, ଆଉ ଟିକେ ଟିକେ ନ କରିଛେଁ। ଆଉ ଦେବତା ଘରେ ଯେନ୍ ବଲି ଦେଲେ କିନି ସେ ଭିଡିଓ ମୁଇଁ ନାଇଁ କରେ କି ଭିତରକେ ବି ମୁଇଁ ନାଇଁ ଯାଇ। ପଛେ ଖାଲି ଜୁହାର ଗୁଟେ ଗୁଟେ ଆମେ କଲୁ ଭିତରକେ ଯାଇକରି, ଆଉ ସେତ୍କି ଟାଇମ୍ରେ ଆମେ ଭିଡିଓ ବି ନାଇଁ କରି। ଦେଖୁନ୍, ଇଟା ମାଂସ ଟିକେ ମୁଇଁ ଘାଟି ଦଉଛେଁ, ଆଉ ପୁରା ମତେ ଥଣ୍ଡା ହେଇଯାଇଛେ, ତଣ୍ଟି ବସଲା ଭଳିଆ ହେଇଯାଇଛେ। ଆଉ ଯେ ଜଲୁଥିଲା ଆର୍ ବି କୁହୁଲୁଥିଲା। ଆଉ ଦେଖୁନ୍, ଇଟା ଧନିଆ ପତର୍ ପକେଇ ଦେଇଛୁଁ, ଆଉ ଟିକେ ଘାଣ୍ଟି ଦେମା। ଆଉ ସବୁ ଭାତୁନ୍ ପୁରା ରେଡ଼ି ହେଇଗଲାନ। ଆଉ ଯେତେବେଲେ ଖାଇଲେ କିନି ସମସ୍ତେ, ହେତ୍କି ବେଲେ ଭିଡିଓ ମୁଇଁ ନାଇଁ କରିନ। ଇଟା ଆମର୍ ଖାଇଲା ବେଲେ ଟିକେ ଖାଲି ଜଷ୍ଟ ଖାଲି ଭିଡିଓ ଟିକେ କରିଛେଁ ମୁଇଁ। ଆଉ ଇଟା ମୋର୍ ନାତିକେ ଦେଖୁନ୍, ମୋବାଇଲ୍ ଦେଖୁଛେ ସେ। ମୁଇଁ ଗୁଟେ ମୋବାଇଲ୍ରେ କିନି ଭିଡିଓ କରୁଛେଁ, ଆର୍ ମୋର୍ ମୋବାଇଲ୍ ଗୁଟେ ନେଇକରି ସେ ହେଟା କାର୍ଟୁନ୍ କାକଣା ମାନେ ଖାଲି ଦେଖୁଛେ ଆମର୍ ସେ ନନୀ ସାଙ୍ଗେ। ଆଉ ଡାଖନି ବେଲେ ଛୋଟ୍ଟେ ଭିଡିଓ ଥିଲା, ଭିଡିଓ ଇନ ରଖମା। ଜୁହାର, ଜୟ ମା ସମଲେଇ।